ହ୍ୟାଲୋ ଫ୍ରେଣ୍ଡସ୍ ମାନେ, କେନ୍ତା ଅଛ? ଉମ୍ମିଦ କରୁଛେଁ ବହୁତ ବଢ଼ିଆ ଥିବ। ମୁଇଁ ବି ବହୁତ ଭଲ ଅଛେଁ ବାହାରେ। ମା ବାପାଙ୍କର ଦୁଆ, ଭଗବାନର ଆଶୀର୍ବାଦ ଆଉ ତୁମମାନଙ୍କର ସପୋର୍ଟ ଲାଗି ମୁଇଁ ବାହାରେ ବହୁତ ବଢ଼ିଆ ଅଛେଁ। ତ ଦେଖ ଫ୍ରେଣ୍ଡସ୍ ମାନେ, ଆଜି ଖୁଲି ନାଇଁ ହେବାର। ଏଇଟା ଆମେ ଥଣ୍ଡା ପିଇ ଆସିଛୁ ଦୁକାନକେ, ଦେଖ। ଦେଖ, ଏଇଟା ଖୁଲି ଦେଖ, ଏଇଟା ଖୁଲି ନାଇଁ ହେବାର, ଏଇଟା ଦେଖ। ଖୁଲି ନାଇଁ ପାରବାର, ଦେଖ ଏଇଟା। ମାୟା ବୋତଲଟେ ଖୁଲି ନାଇଁ ପାରବାର ବୋଲେ ଭାବ। ଆରେ ଦେଖ, ମୁଇଁ ଏଇଟା ଖୁଲି ଦେଲି ନ ଟିଲୋ, ବୁଝିଲ କି ନି? ଆମର ନଜାରା ଟିକେ ଦେଖିଦିଅ। ଦେଖ, ନଜାରା ଟିକେ ଦେଖିଦିଅ। ତ କେକ୍ ଗୁଟେ ଖାଇବାର ମନ ଲାଗୁଛି ନା, କେକ୍ ମାନେ। କେକ୍ କେନା ଖେମା ହୋ? ଏଇଟା ଗୁଟେ ଖେମା ଭେରାଇଟିରଟା। ହେଁ? ଛୁଟିଆଟା ବୋଲେ ଆଉ କାଣା? ସବୁଦିନ ହେଟା ଖା। ତ ଫ୍ରେଣ୍ଡସ୍ ମାନେ, ଏଇଟା ଚଏସ୍ ହେଲା, ଏଇଟା ଖେମା। ଭୋକ୍ ଲାଗୁଛେ, କାଁ କରବ? ଡ୍ୟୁଟିନୁ ଆସିଲେ ଖାଇବାର ପଡ଼ସି, ବୁଝିଲ କି ନି? ବହୁତ। କେତେ ଟଙ୍କା ନଉଛି ଏଇଟା? ଯେତେ ଟଙ୍କା ନେଲେ ବି। ତ କେତେ ଟଙ୍କା ପଚରୁଛନ୍ MRP, କାଣା ବୁଝବ କହ ଫ୍ରେଣ୍ଡସ୍ ମାନେ? କାଁ ହେଲା ବୋଲେ ଡ୍ୟୁଟିନୁ ଆସିଲ ବୋଲେ ଯେନ୍ ଭୋକ୍ ଲାଗୁଥିସି, ଯେ ବାହାରେ ରହେଲା ସେ ଲୋକ୍ ହିଁ ଜାନି ପାରସି, ବୁଝିଲ କି ନି? ତ ଦେଖ, ଏଇଟା ଫଡ଼ା ଯିବା ଇହାଦେ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଭିଡ଼ିଓ ଯେନ୍ ମାନେ ଦେଖୁଛ, ଲାଇକ୍, କମେଣ୍ଟ ଟିକେ କରବ, ଆଉ ଯେନ୍ ମାନେ ନୂଆ ନୂଆ ଦେଖୁଛ, ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବ।